ମୋର୍ ମାହେଜି ଦୋସାର୍ ଲାଗି ଏତେ ପାଗଲ ବୋଲି ମୁଇଁ ଆଜି ଜାନ୍ଲି। ମୁଇଁ ଟିକେ ଆଜି ନାୟକପଡ଼ା ଗୁମ୍ଫା ଆଡ଼େ ବୁଲି ଆସିଛେଁ। କାଁ ହେଲା ଯେ ବେଲେ କାଲ୍‌କେ ମକର ସଂକ୍ରାନ୍ତି ତ, ହେଥିର୍ ଲାଗି ଆଜି ନାୟକପଡ଼ା ଗୁମ୍ଫାରେ କାଏଲ୍ ଠାନୁ ପ୍ରହରୀ ହେବା ତ ଟିକେ ସଜାସଜି ଚାଲିଛେ। ବେଲେ ମୁଇଁ ଇଆଡ଼େ ଟିକେ ବୁଲବାର୍ ଲାଗି ପଲେଇ ଆସିଛେଁ। ଯେତେବେଲେ ମୁଇଁ ଇନେ ପଚରାନି ଲୋକ୍ ଗୁଟେକେ, ଇମାନେ କହେଲେ କାଏଲ୍ ଠାନୁ ଇନେ ପ୍ରହରୀ ହେବା, ଆଉ ଇନେ ବହୁତଟେ ଭିଡ଼ ହେସନ୍। ତାପରେ ଦେଖି ପାରୁଥିବେ ଜଙ୍ଗଲଟା ଯେନ୍ତା ହେଇଛେ, ଆଉ ଉପରକେ ଚଢ଼ବାର୍ ଲାଗି ବି ବହୁତଟେ ପହଞ୍ଚ ଅଛେ, ତ ମୁଇଁ ଚଢ଼ି ନି ପାରନି। ତାପରେ ମୁଇଁ ସେନୁ ନିଏ ମୋର୍ ଗାଡ଼ି ଷ୍ଟାର୍ଟ ମାରନି ଆର୍ ସିଧା ପଲେଇ ଆସନି ଦୋସା ଦୁକାନ ଗୁଟେକେ। କାଁ ହେଲା ଯେ ବେଲେ ମୋର୍ ମାହେଜିକେ ମୁଇଁ ଦୋସା ନେଇ ଦେବାର୍ ଥିଲା। ମୋର୍ ମାହେଜିକେ ଦୋସାଟା ବହୁତ ପସନ୍ଦ। ତାପରେ ମୁଇଁ ଦୋସା ଧରିକି ପଲେଇ ଆଇନି। ଆର୍ ଦେଖି ପାରୁଥିବେ ମୋର୍ ମାହେଜି ଯେନ୍ତା ଦୋସା ଦେଖିଦେଲା, ବହୁତ ଖୁସି ହେଇଗଲା। ଠିକ୍ ହେ। ମତେ ଟିକେ ଦିଅ ବୋଲି କହେନି ଯେ ବିଲକୁଲ ପୁରା ମନା କଲା, ନି ଦେଲା, ଏଖେ ଏଖେ ଖାଇଦେଲା। ତମେ ମାନେ କହ ତ ଭାଇ, ମତେ ଦେବାର କଥା କି ନି ଦେବାର କଥା? ହଏ ହୋ ଭାଇ, ଲାଇକ୍ ଟେ ଆଉ ଫଲୋ ଟେ କରିଦିଅ, କାଣା ଦେଖଲ ଆରୁ? ରଖୁଛେଁ ନୁ, କାଲ୍‌କେ ବି ଗୁଟେ ଭିଡିଓ।